କହିବ ବୁଝାଇ, ଏ ଯାହା ପରା, ଯାହା ପଚାରୁଛି ତତେ। ଆଗୋ ସଭା ମଧ୍ୟରେ ହେ ବୁଝାଇ କହିଲେ ଶୁଣିବେ ସଭା ପଣ୍ଡିତେ। କି ଶୁଣ ଗୋ ସଜନୀ, କହିବ ବୁଝାଇ ଯାହା ପଚାରୁଛି ତତେ। ଏ ସଭା ମଧ୍ୟରେ ବୁଝାଇ କହିଲେ ଶୁଣିବେ ସଭା ପଣ୍ଡିତେ। କହ କହ ରେ ଧନ, ତତେ ପଚାରୁଛି ଶ୍ୟାମ ଘନ। ତତେ ପଚାରୁଛି ଶ୍ୟାମ ଘନ ଗୋ। କହ ରେ ଧନ। ଆଗୋ ଭୂମି ରଜବତୀ ବର୍ଷକୁ ଯେ ଥରେ, ତିରି ରଜବତୀ ମାସେ। ଭୂମି ରଜବତୀ ବର୍ଷକୁ ଯେ ଥରେ, ତିରି ରଜବତୀ ମାସେ। ରଜବତୀ ଦିନକୁ ଯେ ଥରେ, ବୁଝାଇ କହିବ ମତେ। ଶୁଣ ରାଧା ମାଇ, ତତେ ପଚାରୁଛି ମୁଇଁ କହ୍ନାଇ, ତତେ ପଚାରୁଛି ମୁଇଁ କହ୍ନାଇ ଗୋ। ଶୁଣ ରାଧା ମାଇ। ସଖା, ଏ ବାବୁ, ପୁରାଣ ଶାସ୍ତ୍ରରେ ଲେଖା ହେଇଛେ, ସବୁ କବିମାନେ ଗଲେ କହେସନ୍। କାଣା ଲେଖା ହେଇଛେ? ତିରି ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, କିଏ ରଜବତୀ ଦିନକୁ ଥରେ। ଏନ୍ତା ଖିନି ଖିନି କଥା ମାନେ ନାଇଁ ପତ୍ର କହୁ। କାଁ ବୋଲଛନ୍ ଯେ? ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ। ହେଲେ କିଏ ପରା ସବୁଦିନ ରଜବତୀ ହଉଛି? ହାତୀ ନାଇଁ ନା? ହାତୀ। ହାତୀ। ଆଗ ବିନା ପ୍ରମାଣରେ ଭାଗବତ କେବେ ବି ନାଇଁ କହେ। ପୁରାଣରେ ପ୍ରମାଣ ଦେମି, ପୁରାଣରେ ଦେଖେଇଦେମି। ବାବୁରେ, ଆରେ ଯଦି ପୁରାଣ ଥି ଯଦି ନାଇଁ ଥିବା, କେନ୍ କଥା ଗୁଟେ ଆଲୋଚନାରେ ହେବା କେ? ନାଇଁ ତ ଏକା ହୁଏ, ପୁରାଣ ଥି ନାଇଁ ନା ବୋଲୁଛ? ଆଗୋ ମାଇ, ଇଟା ତୁମର କଥା। ତୁମେ ପରେ କେନ୍ତା କେ? ଚଲ ତ ଗୁଟେ କଥା ଗୋ ପିଲା। ଇ କଥା କହିଦେଲେ ଫିରି ଯିମା ତୁମର ଘରକେ। ଯଦି ବି ଆମର ମନକେ ଲାଗବା ବୋଇଲେ, ଯଦି ଆମର ମନକେ ଲାଗବା, ଚଲେ। ଶୁଇ ଯିମା ନାଇଁ କା, ଝିମରା ଲାଗଲା ନା। ଶୁଇ ଯିବାର ଚାନ୍ସ କରୁଛେ, ଦେଖ, କୁକୁରା ଢୁକିଆ ଶୁଇ। ଏ ନନି, ତାହେଲେ କହିଦେମା, ନାହେଲେ ଏମାନେ ଡରାନି କରବେ କେତେବେଲେ ଘରକେ ନାଇଁ ଜାନ। ଦେଖ ତ ଯେ, ଆମର ନିକାଶ କରି ଆମକୁ ପ୍ରଶ୍ନ ପଚରାବେ, ଆମକୁ ଫିର ଡରାନି କରବେ। କହିଦେମା ନାଇଁ କା? ଚେପେ ଦେବେ, ପେ କରବେ। ନନି ଲୋ, ଏ ସତେ କହେମା। ଆର୍ ଧୀର ମନେ ଶୁଣ ଗୋ, ଆଗେ ମୋର ମୋହନ ଗୋ, ଏକାମ୍ର କାନନ କଥା। କୃତିବାସ ବେନି ଗୋ ଦୈତ୍ୟଙ୍କୁ ମାରିଣ ଯେ ଶୋଇଲେ ପାର୍ବତୀ ମାତା। ମହାଦେବ ଆସି ଗୋ ଉତାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଗୋ ଆଗେ ମହେଶ୍ୱର ମା, ଦିଅ ମୁଁ ପିଇବି ପାଣି। ନନି ଲୋ, ଯେତେବେଳେ ସେଇ ମା ପାର୍ବତୀ ମାତା ଗୋଟିଏ ଦୈତ୍ୟକୁ ସଂହାର କଲେ ଏବଂ ଆସିକି ନିଦ୍ରା ଯାଇଛନ୍, ତଣ୍ଟି ଶୁଖି ଯାଉଛି, ଶୋଷରେ କାତର ଛାଡ଼ି ଯାଉଛନ୍। ତାରପରେ କେନ୍ତା ହେଇଛି ଜାନିଛ? ଦେବ ଦେବ ମହାଦେବଙ୍କୁ ଯେତେବେଳେ ପାଣି ମାଗଲେ, ମହାଦେବ କାଁ ବୁଦ୍ଧି ବାଟ କର୍ମି ବୋଲି ଆର୍ କେନ୍ତା କଲେ ଜାନିଛ? କେନ୍ତା ହେଇଛି? ମହାଦେବ କେନ୍ତା କଲେ ଜାନିଛ? ମୁନରେ ପର୍ବତ ବିଦାରି ଗୋ ବିନ୍ଦୁ ହ୍ରଦ ନିର୍ମାଣିଲେ। ପାର୍ବତୀ ମୁଖରେ ଜଳ ସମର୍ପଣ ଗୋ ପାର୍ବତୀ ପ୍ରୀତି ଲଭିଲେ। ନନିଲ। ଓ କାଲିଲା। ତାରପରେ କେନ୍ତା ହେଇଛି ଜାନିଛ? ତାରପରେ କାଁ ହେଇଛି ଲୋ? ଆଁ? ହଁ। କହିଦେମା ତାହେଲେ ନାଇଁ ଲୋ ବନି। ହଁ ଲୋ। ତାରପରେ କେନ୍ତା ହେଲା ଜାନିଛ? କାଁ ହେଇଛେ? ଆତ୍ମାର ଲିଙ୍ଗ ଯେ ସେହି ଜାଗାରେ ପ୍ରତିଷ୍ଠା କରିବା ପାଇଁ। ସର୍ବତୀର୍ଥକୁ ଯେ ଡକାଇ ଆଣିଲେ ବା ବୃଷଭ ହସ୍ତରେ ସେହି। ସର୍ବତୀର୍ଥକୁ ଯେ ଡକାଇ ଆଣିଲେ ଗୋ ବୃଷଭ ହସ୍ତରେ ସେହି। ଏ ନନୀ। ଓ କହିଲା। ତାରପରେ କେନ୍ତା ହେଲା ଜାନିଛ? ମା, କାଁ ହେଇଛେ? ସେହି ଜାଗାରେ ଲିଙ୍ଗ ସ୍ଥାପନ କରବାର ଲାଗି ପ୍ରଭୁଙ୍କର, ହଁ, ସବୁ ତୀର୍ଥ ବର୍ତ୍ତମାନ ଡକେଇ ପଠାଲେ କାହାର ହାତରେ? ମା, କାହାର ହାତେ? ବୃଷଭଙ୍କର ହାତେ ଯେତେବେଳେ ଡକେଇ ପଠାଲେ, ହଁ, ତାରପରେ ଯେତେବେଳେ ବୃଷଭ, ହଁ, ମାନେ ଡାକି ଗଲେ ତାହାଙ୍କୁ, ହଁ, ନିମନ୍ତ୍ରଣ ପତ୍ର ଦେଇ ପଠାଲେ। ହଁ, ହଁ। କେନ୍ତା ହେଲା ତାପରେ ଜାନିଛ? ମା, କାଁ ହେଲା ଲୋ? ଆର୍ ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ରଜବତୀ ମଙ୍ଗି ହୋଇଛି ବଇଲା। ରଜବତୀ ମଙ୍ଗି ହୋଇଛି ବଇଲା। ଗର୍ବ ଅହଙ୍କାର କରି ଗୋ ମୋହନା। ଗର୍ବ ଅହଙ୍କାର କରି ଗୋ। ନନୀର ସବୁ ତୀର୍ଥମାନେ ସେହି ଜାଗାରେ ଉପସ୍ଥିତ ଥିଲେ। କେବଳ ଗୋଦାବରୀ ବଏଲା, ମୁଇଁ ରଜବତୀ ହେଇଛେଁ, ସେହି ଜାଗାକେ ଯାଇ ନାଇଁ ପାରେ ବଏଲା। ସତେ କେ? ତାରପରେ କେନ୍ତା ହେଲା ଜାନିଛ? ମା, କେନ୍ତା ହେଲା ଲୋ? ହଁ ଗୋ। ହଁ। ଯେତେବେଲେ ଡାକିଥିଲେ ସମସ୍ତଙ୍କୁ, ହଁ, ସମୁଦ୍ର ତୀର୍ଥକେ ଡାକିଥିଲେ, ହଁ, ତ ସେ ସମୟ ସତରେ ଗୋଦାବରୀ ରଜବତୀ ହେଇଥିଲେ? ନାଇଁ ହେଇଥାଇ। କେନ୍ତା ସେ ରଜବତୀ ମୁଇଁ ହେଇଛେଁ ବୋଲି କହିଲେ? କେନ୍ତା କହିଲେ? କହି ପଠାଲେ ହେନ୍ତା ହେଇଛେ ବୋଲି। ସେମାନେ ଗର୍ବ କରି କରି ମୁଇଁ ରଜବତୀ ହେଇଛେଁ ବୋଇଲେ ଆର୍ ମିଛ କହିଲେ। ଠକିଥିଲେ। ଠକିଥିଲେ। ତାରପରେ କାଣା ହେଲା? ଯେତେବେଲେ ବୃଷଭଙ୍କର ହସ୍ତରେ କହି ପଠାଲେ ଯେ ଗୋଦାବରୀ ରଜବତୀ ହେଇଛନ୍, ଆର୍ ଆସି ନାଇଁ ପାରନ୍ ବୋଲିକରି ଯା କହିଦେବୁ ଯା ମହାଦେବଙ୍କୁ ଯେତେବେଲେ କହିଲେ, ତାପରେ ଆସିକରି ବୃଷଭ ଆସିକରି ଯେତେବେଲେ କହୁଛନ୍, ତାପରେ କେନ୍ତା ହେଲା ଜାନିଛ? କେନ୍ତା ହେଲା ଲୋ? ବୃଷଭ ଆସିକରି ଯେତେବେଲେ କହିଲେ ଶିବଙ୍କୁ, ସେଇ ପ୍ରଭୁ ଦେବ ଦେବ ମହାଦେବ କେନ୍ କଥା ନାଇଁ ଜାନି ପାରନ୍? ହଁ ତ। ଜାଣିଗଲେ ସେଇ ପ୍ରଭୁ ଦେବ ଦେବ ମହାଦେବ ଆଉ ଅଭିଶାପ ଦେଲେ। ସତେ କେଁ? ଲୋ ଗୋଦାବରୀ, ତୁଇ ଯେନ୍ତା ମତେ ମିଛ କହିଲି, ତୋର ମିଥ୍ୟା ବଚନ ସବୁଦିନେ ଏନ୍ତା ସତ୍ୟ ହୋଇ ରହିଯାଉ ବୋଇଲେ ଆର୍ କାଁ ବୋଲି ଅଭିଶାପ ଦେଲେ ଜାନିଛ? କାଁ ବୋଲିଲା? ଆରେ ହା ପରେ ହର କ୍ରୋଧ ଶାପ ଦେଲେ ଗୋ, ଆଲୋ ଗୋଦାବରୀ ଶୁଣ। ମିଥ୍ୟା ଆଉ ସତ୍ୟ ତୁଇ ରଜବତୀ ହୋଇ, ମିଥ୍ୟା ଆଉ ସତ୍ୟ ତୁଇ ରଜବତୀ ହୋଇ, ରହିଥାଅ ଚିରଦିନ ଗୋଦାବରୀର, ରହିଥାଅ ଚିରଦିନ। ଅଭିଶାପ୍ୟ ହେତି ଗୋ ପିଲା। ଆର୍ ତେଣୁ କରି ଜାଣ ଗୋ ସେହି ଗୋଦାବରୀ ବା ରଜବତୀ ସବୁଦିନ। ସଖୀ ସିଂହ ଗତ ଯେଉଁ ଦିନ ଗୋ, ସେ ଦିନଟା ସୁଦର୍ଶନ। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ତେଣୁ କରି ସେହି ଗୋଦାବରୀ ସବୁଦିନରେ ରଜବତୀ ହେଲେ ଦିନେ ତାର ଶୁଦ୍ଧ ସ୍ନାନ ହେସି। ମା, କେନ୍ ଦିନ ଲୋ? କେନ୍ ଦିନ ଜାନିଛ? ବୃହସ୍ପତି ସିଂହର ତାର ଗତ ଦିନ, ସେଦିନ ତାର ଶୁଦ୍ଧ ସ୍ନାନ ଦିନେ କେବଳ ହେସି। ଆର୍ ତେଣୁ କରି ଜାଣ ସେହି ଗୋଦାବରୀ ବା ରଜବତୀ ସବୁଦିନ। ରଜବତୀ ସବୁ ଦିନ ଗୋ ମୋହନା। ରଜବତୀ ସବୁଦିନ। ବାବୁ ଗୋ, ସେଥିଲାଗି ତ ସେ ରଜବତୀ ହେଲା। ହେଲେ ମୁଇଁ ତମକୁ ପୁରାଣ ପ୍ରମାଣ ଦେଇ ଦଉଛେ। କେନ୍ ପ୍ରମାଣ, କେନ୍ ପୁରାଣରେ ଅଛେ ଇଟା ଜାନିଛ? କହିଦେମି ଜାନିଛ? ଆର୍ ତେଣୁ କରି ଜାଣବା ସେହି ଗୋଦାବରୀ ଗୋ ରଜବତୀ ସବୁଦିନ। ଲିଙ୍ଗ ପୁରାଣରେ ପ୍ରମାଣ ରହିଛି, ଲିଙ୍ଗ ପୁରାଣରେ ପ୍ରମାଣ ରହିଛି। କହେ ଅଧମ ବିପିନ ଦୀନବନ୍ଧୁ। ଲିଙ୍ଗ ପୁରାଣେ ପ୍ରମାଣ ଗୋ। ଲିଙ୍ଗ ପୁରାଣେ ପ୍ରମାଣ ଦୀନବନ୍ଧୁ। କହେ ଅଧମ ବିପିନ। ନନୀ ଲୋ, ଇହାଦେ ତ ବାବୁ ଘରେ ଯେନ୍ଟା ପଚାରିଥିଲେ ଆମେ କହିଦେଲାନି, ମୁଇଁ ଗେଲି ବନି। କହ ନାଇଁ ଯେ ତାଙ୍କର ଘରକେ ସେମାନେ ଫିରି ଯିବେ ଲୋ। ସତେ କେ? ହୁଁ। ଯେ ବାବୁ ଗୋ, ତମେ ଯେନ୍ କଥା ପଚରାଲ, ସେ କଥା ତୁମର ବୋଉ କହିଦେଲେ, ସେ ହେଲା କି ନାଇଁ ଗୋ? ହେଲା ଗୋ। ହେଲା ବୋଇଲେ ତୁମେ ଫିରି ଯାଅ ପିଲା। ହଁ। ବାବୁ ଗୋ, ଯା ଫିରି ଯାଅ ପିଲା, ଯା ହେଲା ହେଲା, ଆମକୁ କାଁ ବୋଲବେ? ହଁ ସଖା। ଦେଖ, ମୋର ଦାଦା ଆସି ହେଲାନ, ମତେ ଡାକି ବସଲେନ। ହଁ। ହଁ। ଯେ ନାଇଁ ଫିର କାଁ ଗୋ, ଫିରି ଯନ। ଗୋ ମାଇ, ମତେ ଦହି ମହି ଟିକେ ଦିଅ। ଖାଇମି ଆର୍ ପଲାମି। ନାଇଁ ହେଇପାରେ। ଆମର୍ ନିନି ଦା ଦେଖ, ହେ ଗୋପପୁର ଲୁକେ କାଁ ବୋଲବେ ମା ଗୋ? ତାର ମୁନଷ ଘରେ ନାଇଁ ନ, ଆର୍ କେନ୍ କେନ୍ ଲୁକ୍ ମାନକୁ ଘରକେ ଢୁକେଛେ ବୋଲବେ। ଜୁଲି ଜୁଲି କରି, ଜୁଲି ଜୁଲି କରି ଢୁକଉଛେ ବୋଲେ। ହଁ। ହଏ। ଯେ ବାଟା ମୁଡ଼ ଠେକିକି ଯାଇ ନା ପାରେ ନା ଗୋ। ନନୀ ଲୋ, କେନ୍ତା କର୍ମା? ଆମେ ବି ଗୁଟେ କଥାଟେ ପଚରାମା, ଯଦି ନାଇଁ ଫିରି ବୋଲୁଛ। ଇଟା ତ ଫିରୁ ନାଇଁ ବୋଲୁଛ। ହଁ। ହଁ, ହେଥିଲାଗି ମୁଇଁ ଛାଡ଼ି ଦିଅ ନ ଅଗନ୍ଟି ବୋଲୁଛେ। କହେମା ନାଇଁ କାଁ? ହଁ।